ଆରେ ବାପରେ, ଦେଖୁନ୍, ବସ୍ତାର ବସ୍ତାର ବାଟେ ଅଛେ। ଦେଖୁନ୍, ଏକ, ଦୁଇ, ତିନ୍, ଚାର୍, ପାଞ୍ଚ। ଆର୍ ନାନୀ, ଇଟା କାଣା? ନାଇରାର। ଆଚ୍ଛା, ଇଟା ସେ ଫେନ୍ସି ଭେରାଇଟି ମାନେ ନାଇଁ? ଠିକ୍। ତ ଇଟା ଗୁଟେ ଆଗକେ ଯିମା। ଦେଖୁନ୍, ପୁରା କେତେ ବଡ଼ ଗୁଦାମ କରି ରଖିଛନ୍, ଆପଣମାନେ ଦେଖିପାରୁଛନ୍। ତ ଦେଖୁନ୍, ମୁଇଁ ନାନୀକର ପୁରା ଦୁକାନକେ ପଲେଇ ଆଇଛେଁ। ଇଟା ନାନୀକର କ୍ୟାଶ୍ କାଉଣ୍ଟର। ଆର୍ ଦେଖୁନ୍, କେଡ଼େ ବଡ଼ ଇଟା ଗୁଦାମ କରିଛନ୍। ତ ନାନୀ, ଇନେ କାଣା କାଣା ଭେରାଇଟି ରଖିଛନ୍? ସବୁ। ସବୁ? ଇଟା ଗେଞ୍ଜି, ହଁ। ସବୁ ପ୍ରକାର କିଡ୍ସ ୱେୟାର, ମେନ୍ସ ୱେୟାର ସବୁ। ଆରେ ବାବରେ, ମାନେ ଯିଏ ବି ଆଇଲେ କିଏ ବାକି ନାଇଁ ଯାନ୍। ପ୍ରିଣ୍ଟେଡ କୁର୍ତ୍ତି, ଆଚ୍ଛା। ସମ୍ବଲପୁରୀ ପ୍ରିଣ୍ଟେଡ ଶାଢ଼ୀ, ହଁ। ସମ୍ବଲପୁରୀର ସବୁ ଭେରାଇଟି, ପୁଅ ମାନଙ୍କର, ଝିଅ ମାନଙ୍କର ସବୁ ପ୍ରକାର ଭେରାଇଟି ଇନେ ମିଲବା। ଆରେ ବାବରେ, ଇଟା ମାନେ ଭିତରେ ଗୁଟେ ଚେମ୍ବର ବନେଇଛନ୍? ଆମର ଭିତର ଆଡ଼େ ଇଟା ଗୁଦାମ ହେ। ଆରେ ବାବା ରେ ବାବା। ଭିତର ଆଡ଼େ ଇଟା ଗୁଦାମ ହେ। ଦେଖୁନ୍। ଇଟା ସମ୍ବଲପୁରୀର ପିସ୍ ମାନେ ବି। Suit piece. Suit piece ମାନେ। ବାପ ରେ ବାପ। ତ ଆପଣମାନେ ନାନୀଙ୍କର ଘର ତକ୍ କେନ୍ତା ସହଜେ ପହଞ୍ଚି ପାରବେ, ଆସୁନ୍ ମୁଇଁ ଆପଣମାନଙ୍କୁ ଟିକେ ବାଟଘାଟ ଦେଖେଇ ଦଉଛେଁ। ଯେନ୍ତା କି ଆପଣମାନେ ଇ ଲୋକେସନକେ ଦେଖିକିରି ଜାନି ସାରିଥିବେ, ମୁଇଁ ସମ୍ବଲପୁରର ଫେମସ୍ ଜାଗା, ସମ୍ବଲପୁର ବଡ଼ ବଜାର ଦୁର୍ଗା ମନ୍ଦିର ଛକେ ଅଛେଁ। ଦେଖୁନ୍, ଇ ମେଡିସିନ ଦୁକାନକେ ଦେଖିକିରି ବି ଆପଣମାନେ ଜାନି ସାରିଥିବେ। ତ ଆପଣମାନଙ୍କୁ ଇ ମେଡିସିନ ଦୁକାନରୁ କୁଷ୍ଟାପଡ଼ାକେ ଯିବାର ନାଇନ, ଆପଣମାନଙ୍କୁ ଇ ଛକରୁ ରାଇଟ୍ ସାଇଡ୍ ଯିବାର ନାଇନ, ଆପଣମାନଙ୍କୁ ଇ ଛକରୁ ସିଧା ଯିବାର ଅଛେ। ତ ଚାଲୁନ୍, ଆପଣଙ୍କୁ ପୁରା ଘର ତକ୍ ନେଇକରି ଯାଉଛେଁ। ତ ଚାଲୁନ୍, ଇ ବାଟେ ବାଟେ ଯିମା। ତ ଦେଖୁନ୍, ବଡ଼ ବଜାର ଦୁର୍ଗା ମନ୍ଦିର ଛକରୁ ଆସଲା ପରେ ଇଟା ଗୁଟେ ଛକ୍ ପଡୁଛେ, ଇ ଛକ୍‌କେ ଧୁବାପଡ଼ା ଛକ୍ କହେସନ୍। ତ ରାଇଟ୍ ସାଇଡ୍ ନାଇଁ ଯାଉଁ, ଡାଇରେକ୍ଟ ସିଧା ଯିମା। ଆଉ ଇ ପଡ଼ାକେ କହେସନ୍ ଗିଙ୍ଗରା ପଡ଼ା। ଆସୁନ୍, ମୁଇଁ ଆପଣମାନଙ୍କୁ ପୁରା ଦୁକାନ ତକ୍ ନେଇକି ଯାଉଛେଁ। ତ କିଛି ବାଟ ଆସଲା ପରେ ଆମେ ପହଞ୍ଚି ଗଲା। ଦେଖୁନ୍, ଠିକ୍ ରୋଡ ସାଇଡ୍‌ରେ ହିଁ ସେ ଟେକ୍ସଟାଇଲ୍ ଅଛେ, ଇଟା ତାଙ୍କର ଗେଟ୍ ଏ। ଆଉ ଘରକେ ଆପଣମାନେ ଭଲସେ ଦେଖୁନ୍। ଆଉ ଇ ଷ୍ଟୋରକେ ଲାଗିକିରି ଇଟା ଗୁଟେ ଅଛେ, ଆପଣମାନେ ଦେଖୁନ୍, NM enterprises. ନାନୀ, ଜୁହାର। ନମସ୍କାର, ଜୟ ମା ସମଲେଇ, ମୋର୍ ନାଁ ଆଲାଦିନୀ ମେହେର। ତ ନାନୀ, କେନ୍ତା ଦେହ ପାନି ଭଲ୍ ଅଛେ? ଭଲ୍ ଅଛନ୍? ବଢ଼ିଆ ଭାଇ। ତ ଭିଡିଓକେ ଷ୍ଟାର୍ଟ କର୍ମା, ଆଉ ସବୁଠାନୁ ପହେଲା କଲେକ୍ସନ୍ ଦେଖୁନ୍, ଇ ଶାଢ଼ୀ। ଇଟା ଆମକୁ 700 ଟଙ୍କା। 700 ଟଙ୍କା। ଆଉ ଇତାର କଲର ମାନେ ଆଉ କାଣା ମିଲିଯିବା? କଲର ପୁରା ବହୁତ ପ୍ରକାର କଲର। ବହୁତ ପ୍ରକାର କଲର ଅଛି। ଆଚ୍ଛା, ଆଚ୍ଛା। ଆଚ୍ଛା ନାନୀ, ଯେନ୍ ମାନେ ବେପାର କରବାକେ ଚାହୁଁଛନ୍ କି ମୁଟାମୁଟି ସେମାନେ ଘରକେ ଆସିକିରି ଆମନୁ ଯୋଗାଯୋଗ କରବେ, ଘରୁ ଆମ ଅଲଗା ରେଟ୍ ଲଗା। ଆଚ୍ଛା, ଠିକ୍ ଅଛି। ତାର ବାଦେ କାଣା ଦେଖାବେ ନାନୀ? ତାରପରେ? ଆମେ ଥାନ ଶାଢ଼ୀ ଉପରେ ଦେଖାମା। ଥାନ ଶାଢ଼ୀ ମାନେ। ଠିକ୍, ଦେଖୁନ୍, ଥାନ ଶାଢ଼ୀ ଦେଖବାକେ ତ କ୍ୱାଲିଟି ବହୁତ ବଢ଼ିଆ ଅଛେ। ଦେଖୁନ୍, ଥାନ ଶାଢ଼ୀ ଭେରାଇଟି। ଇଟା ଦେଖୁନ୍, ଏନ୍ତା ରହେବା ନା? ଠିକ୍। ତ ଇଟା କେତେ ଲଗାବେ? ଇଟା ଆମର 2800 ଟଙ୍କା। 2800 ଟଙ୍କା। ଠିକ୍, 2800 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ୍ ଥାନ ଶାଢ଼ୀର ଭେରାଇଟି। ଆଚ୍ଛା, ଇତାର କାମ ଦେଖମା କେନ୍ତା ହେଇଛେ। ଦେଖୁନ୍ କଲେକ୍ସନ୍। ତଲେ ଏନ୍ତା ପକେଇଦେବେ। ନାନୀ, ଇଟା ଆମକୁ ପଡ଼ିଯିବା? ହଁ। ଇଟା କେତେ ପଡ଼ବା? 3600। 3600 ଟଙ୍କା। ଆର୍ ଭେରାଇଟି ମାନେ ଦେଖାବେ। ତ ଇ ପୁରା ଥାପି ଥାନ ଶାଢ଼ୀ ହେ? ଥାନ ଶାଢ଼ୀ। ବହୁତ ବଢ଼ିଆ। ଇ ଡିଜାଇନ ଦେଖୁନ୍, ଥାନ ଶାଢ଼ୀର ନୂଆ କଲେକ୍ସନ୍ ହେ। ଆର୍ ଇଟା ଆମକୁ କେତେ ପଡ଼ବା? 3200। ମାତ୍ର 3200। क्या बात है! ତ ଯିଏ ବି ଘିନବାକେ ଚାହୁଁଛନ୍, ନାନୀଙ୍କର ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରୁନ୍। ମୁଟାମୁଟି ଘିନବାକେ ଚାହୁଁଛନ୍ କି ବେପାର ଲାଗି ଘିନବାକେ ଚାହୁଁଛନ୍, ତାଙ୍କୁ କିଛି ଗୁଟେ ଅଲଗା ରେଟ୍ ଲାଗବା। ନେକ୍ସଟ ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଥାନ ଶାଢ଼ୀରେ ପଟା ଡିଜାଇନ ପଡ଼ିଛେ, ପେରେ ପେରେ ଡିଜାଇନ ପଡ଼ିଛେ। ଦେଖୁନ୍ କଲେକ୍ସନ୍, ଇଟା ମୁହଁ ସାଇଡ୍ ଏ, ବଡି ସାଇଡ୍ ପଲଟେଇ ଦେବେ। ଆର୍ ନାନୀ, ଇଟା କେତେ ଲଗାବେ? 3700। 3700, 3700 ଟଙ୍କା। ଆଚ୍ଛା, ଆର୍ ଗୁଟେ କଲେକ୍ସନ୍ ଦେଖମା, ତାର ବାଦେ ଆମେ ଦୁସରା ଥାପିରୁ କଲେକ୍ସନ୍ ଦେଖମା। ଦେଖୁନ୍ ଥାନ ଶାଢ଼ୀର ଭେରାଇଟି। ତ ଇ ଥାପିରେ ଖାଲି ଥାନ ଶାଢ଼ୀର ନୂଆ ନୂଆ ଭେରାଇଟି ମାନେ ଅଛେ। ଦେଖୁନ୍ ଇ ଡିଜାଇନ। ତ ଇଟା ଆମକୁ କେତେ ଲଗାବେ? 3200। 3200 ଟଙ୍କା। ତ ଏଥର ନାନୀ ମତେ ହେ ଥାପିରୁ ଦେଖାବେ ତ। ହଁ, ହେ ଥାପିରୁ ଦେଖାବେ। ହେତି ମିଲନ ସପ୍ଟା ଶାଢ଼ୀ ମାନେ ଅଛେ। ଦେଖୁନ୍, ଇଥି କେନ୍ତା କାମ ହେଇଛେ। ଡବଲ ଧଡ଼ିରେ ଅଛେ, ପାଟ ଧଡ଼ିରେ ଅଛେ, ମାଛ ଡିଜାଇନରେ ଅଛେ। ମୁଇଁ ଆପଣଙ୍କୁ ପୁରା କାମ ଦେଖାମି। ଦେଖୁନ୍, ଇଟା ଆର୍ ଟିକେ ମୋର୍ ଇଆଡ଼େ ଲମ୍ବେଇ ଦେବେ ଶାଢ଼ୀ। ହଁ, ଦେଖୁନ୍, ପୁରା ଭଲସେ କାମ ଦେଖୁନ୍। ନାନୀ, ଇଟା କେତେ ଲଗାବେ? 6000। 6000 ଟଙ୍କା। ଦେଖୁନ୍, ମୁହୁ ପୁରା ଏନ୍ତେ ହିଁ କାମ ରହେବା ନାଇଁ? ଠିକ୍। ତ ଆମେ ଆଉ ବାକି କଲେକ୍ସନ ଦେଖମା। ନାନୀ, ଆଉ ଦୁସରା କଲେକ୍ସନ ଦେଖାବେ। ହଁ। ବଢ଼ିଆ ବଢ଼ିଆ କଲେକ୍ସନ ଦେଖବାକେ ମିଲୁଛେ। ଦେଖୁନ୍, ସପ୍ଟା ଉପରେ କାମ ହେଇଛେ, କଲେକ୍ସନ ଦେଖୁନ୍। ତ ନାନୀକର ସାଙ୍ଗେ ଯୋଗାଯୋଗ କରବାର୍ ଲାଗି ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର, ଆଡ୍ରେସ ସବୁ କିଛି ଦେଇ ଦେଇଛେ। ଆପଣମାନେ ଜଲଦି ଜଲଦି ଯୋଗାଯୋଗ କରୁନ୍। ପୁଅ ଜୁତିଆ ଆସୁଛେ, ପୁରା ଶସ୍ତାନୁ ବି ଶସ୍ତାରେ ଶାଢ଼ୀ ମାନେ ପାଇବେ। ଦେଖୁନ୍ ପୁରା ଶାଢ଼ୀର କାମ, ଇଟା ବଡି ସାଇଡ୍, ଇଟା ମୁହୁ ସାଇଡ୍। ଇଟା କେତେ ଲଗାବେ? 5800। 5800 ଟଙ୍କା। ତ ଏନ୍ତି ଆମେ ଆଉ ନୂଆ କଲେକ୍ସନ ଦେଖମା। କେନ୍ଟା ଦେଖମା? ହଁ, ଇଟା ପେଚୱାର୍କ ଶାଢ଼ୀ ମାନେ ଅଛେ। ଆରେ ବାପରେ, ପେଚୱାର୍କ ଶାଢ଼ୀ ମାନେ ବି ଅଛେ। ପେଚୱାର୍କ ଶାଢ଼ୀ ଦେଖାବେ ନାନୀ। ଦେଖୁନ୍, ପେଚୱାର୍କ ଶାଢ଼ୀର କଲେକ୍ସନ ଦେଖୁନ୍। ଆଉ କାଣା ବାହାରି ଯିବା? ଦେଖୁନ୍, ଭେରାଇଟି ଦେଖୁନ୍, ଭେରାଇଟି ଦେଖୁନ୍, ପେଚୱାର୍କ ଶାଢ଼ୀ, ପେଚୱାର୍କ ଶାଢ଼ୀ ବି ଇନେ ଆଭେଲେବଲ୍ ଅଛେ। ଏଥର ନାନୀ, ପେଚୱାର୍କ ଶାଢ଼ୀ ତ ବହୁତଟେ ଅଛେ, ଦେଖଲେ ସରେ ନାଇଁ। ଦେଖୁନ୍ ପେଚୱାର୍କ ଶାଢ଼ୀ କଲେକ୍ସନ। ଏଥର ନାନୀ ଇ ଥାପିରୁ ଦେଖାବେ କଲେକ୍ସନ। ଇଥି ନାନୀ ଲାଗୁଛେ ଟିକେ କମ୍ ଦାମର ଶାଢ଼ୀ ମାନେ ଅଛେ। କମ୍ ଦାମର ଶାଢ଼ୀ ଅଛେ ନାଇଁ? ଦେଖୁନ୍ କଲେକ୍ସନ, କମ୍ ଦାମ ବାଲା ଶାଢ଼ୀ। ଦେଖୁନ୍ ଇତାର ମୁହୁ କାମ କେନ୍ତା ହେଇଛେ। ଦେଖି ପାରୁଛନ୍, ପୁରା ନୂଆ କଲେକ୍ସନ ଏ, ନୂଆ ବେପାରୀ ଘରୁ ନୂଆ କଲେକ୍ସନ ଦେଖବାକେ ମିଲୁଛେ। ଇଟା ପଡ଼ବା ନାନୀ? 1800 ଟଙ୍କା। ଦେଖମା, ଆରେ ୱାହ, ପୁରା ଗୁଟା ଥାପି ସାନ ଶାଢ଼ୀର ଏ। ଦେଖୁନ୍ ଇ କଲେକ୍ସନ, ନୂଆ ଡିଜାଇନ, ନୂଆ କଲେକ୍ସନ, ନୂଆ ଦାମ। ଦେଖୁନ୍, ଆଚ୍ଛା, ବଡି ସାଇଡ୍ ଦେଖିଦେବେ, ଆର୍ ଇଟା ଆମକୁ ଲଗେଇଦେବେ। 2400। 2400 ଟଙ୍କା। ଠିକ୍, ଦେଖୁନ୍, ଆର୍ ଗୁଟେ ଶାଢ଼ୀ ନାନୀ ଘରେ ଧରି ନେଇଛନ୍, ପୁରା ନୂଆ କଲେକ୍ସନ ଏ। ଦେଖୁନ୍ ଇ କଲେକ୍ସନ, ହାଫ୍ ହାଫ୍ ହିସାବେ ଡିଜାଇନ ହେଇଛେ। ଦେଖୁନ୍, ଆଚ୍ଛା, ଇତାର ବି ବଡି ସାଇଡ୍ ଦେଖିଦେମା। ଇଟା ଆମକୁ କେତେ ଲଗାବେ? 2400। 2400 ଟଙ୍କା। ତ ଆସୁନ୍, ଆପଣମାନଙ୍କୁ ପୁରା ଇ ଥାପିରେ ହେନ୍ତି ଟାଇପର ଶାଢ଼ୀ ମାନେ ଦେଖବାକେ ମିଲବା। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍। ତ ମିଲିଗଲା ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ। ଆପଣମାନେ ଆସୁନ୍, ଭିଜିଟ କରୁନ୍, ବହୁତ କିସମର ଶାଢ଼ୀ ଆପଣମାନେ ଇନେ ପାଇପାରବେ। ଇଟା କେତେ ଲଗାବେ? 2300। ମାତ୍ର 2300 ଟଙ୍କା, ନୂଆ କଲେକ୍ସନ ଏ। ନାନୀ, ଆର୍ ଗୁଟେ ଭେରାଇଟି ଦେଖିଦେବେ, ଇଟା ଦେଖିଦେବେ, ଗୁଟେ ନୂଆ ଡିଜାଇନ ଦେଖବାକେ ମିଲୁଛେ। ଦେଖୁନ୍, ଇ ଡିଜାଇନ ଆମେ ଦେଖଲା ପରେ ଆର୍ ଗୁଟେ ଥାପିରୁ ଭେରାଇଟି ଦେଖମା। ଦେଖୁନ୍, ଇ କଲେକ୍ସନ ଦେଖି ପାରୁଛନ୍, ମେରୁନ୍ ଆଉ ମଠା କଲରରେ ଅଛେ। ମୁହଁ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖିଦେମା। ଆଚ୍ଛା, ଇଟା ଆମକୁ ଫାଇନାଲ ପଡ଼ବା 2400 ଟଙ୍କା। ବେଲେ ନାନୀ, ଏଥର ଆମେ ଆଉ ଗୁଟେ ଥାପିରୁ କଲେକ୍ସନ ଦେଖମା। ଇ ଥାପିରୁ ଦେଖାବେ, ଆମେ ଦେଖମା। ତ ମୁଇଁ ନାନୀ ଘରକୁ ଶାଢ଼ୀ ମାନେ ପାସ୍ କରିଦେସି। ଠିକ୍, ହେଟା ଦେଖାବେ। ହଁ, ଦେଖୁନ୍ ଇ କଲେକ୍ସନ, ଗୁଟେ ନୂଆ ଡିଜାଇନରେ ଶାଢ଼ୀ ଆସିଛେ, ଆଉ କ୍ୱାଲିଟି ଆପଣମାନେ ଆଖି ଲୁମିକରି ନଉନ୍, ପୁରା ଏକ ନମ୍ବର ବାହାରିବା। ମୁହଁ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ଇଟା ଆମକୁ ଫାଇନାଲ ପଡ଼ିଯିବା ମାତ୍ର 2800। ନାନୀ, ଇଥି ବ୍ଲାଉଜ ପିସ୍ ଆସବା କି କେନ୍ତା? ନାଇଁ ଆସେ ନା? ଠିକ୍। ଆର୍ ଗୁଟେ କଲେକ୍ସନ ଦେଖୁନ୍, ଅରେ ୱାହ, ନୂଆ ଡିଜାଇନ, ନୂଆ କଲେକ୍ସନ ଦେଖି ପାରୁଛନ୍। ଟେରାକୋଟା ଡିଜାଇନ ରହୁଛେ ନାଇଁ? ସେ ଗୁଟେ ପତର ଡିଜାଇନ ସାଙ୍ଗେ ଟେରାକୋଟା ଡିଜାଇନ ରହୁଛେ। ଇଟା ତାର ମୁହଁ ସାଇଡ୍ ଆଏ, ଆଉ ହେଟା ତାର ବଡି ସାଇଡ୍ ଆଏ। ଇଟା ଆମକୁ ଲଗେଇଦେବେ 2700 ଟଙ୍କା। ତ ମୁଇଁ ନାନୀକୁ ଆଉ ଦିଟା ଶାଢ଼ୀ ଲପେଇ ଦେସି। ଦେଖୁନ୍, ତାର ବାଦେ ଆମେ ନୂଆ କଲେକ୍ସନ ଦେଖମା। ମଜା ଆସିଗଲା ଆଜିର କଲେକ୍ସନ ଦେଖିକିରି। ଦେଖୁନ୍ ଇ କଲେକ୍ସନ, ପୁରାପୁରି ନୂଆ କଲେକ୍ସନ ଏ। ଦେଖି ପାରୁଛନ୍, ନୂଆ ନୂଆ ଡିଜାଇନ ଦେଖବାକେ ମିଲୁଛେ। ଆରେ ୱାହ, ଦିଲ ଖୁଶ ହେଇଗଲା ଆଜିର କଲେକ୍ସନ ଦେଖିକିରି। ଦେଖୁନ୍ ମୁହଁ ସାଇଡ୍, ବଡି ସାଇଡ୍ ଦେଖେଇଦେବେ, ଦେଖିଲେ। ଆଚ୍ଛା, ଇଟା ଆମକୁ ଲଗେଇଦେବେ ମାତ୍ର 1800। ନାନୀ, ଠକା ମଡ଼ା ନାଇଁ କରବାର ତ? ଯେନ୍ ଦାମ ବତଉଛେ, ହେ ଦାମରେ ମିଲବା ତ? ଚାଲ, ଠିକ୍, ଠିକ୍। ଦେଖୁନ୍ କଲେକ୍ସନ, ଆରେ ୱାହ, କଲେକ୍ସନ ଦେଖୁନ୍, ପୁରା ନୂଆ ଡିଜାଇନ ଏ। ଇତାର ପୁରା କାମ ଦେଖମା, ବିଲକୁଲ ନାଇଁ ଛଡ଼ା ହୁଏ ଇତାର ଡିଜାଇନ। ଦେଖୁନ୍ ମୁହଁ ସାଇଡ୍, ବଡି ସାଇଡ୍ ବି ଦେଖିଦେମା। ଦେଖୁନ୍, ଆଚ୍ଛା, ଇଟା ଆମକୁ ପକେଇଦେବେ 2200 ଟଙ୍କା। ଦେଖୁନ୍, ଇ ଶାଢ଼ୀ ବହୁତ ଜୋରସୋର ଚଲୁଛେ, ଡବଲ ଧଡ଼ି ବାଲା ଏ। ନାନୀ, ଏଥି ବ୍ଲାଉଜ ପିସ୍ ବାହାରିବା ତ? ଆଚ୍ଛା, ଇଟା କେତେ ରେଟ୍ ଲଗାବେ? 500 ଟଙ୍କା। ଦେଖୁନ୍ କଲେକ୍ସନ ଭେରାଇଟି ମାନେ, 10ଟା କଲର, 10ଟା ଡିଜାଇନ ବାହାରିବା। ଦେଖୁନ୍, 500 ଟଙ୍କା, ଡବଲ ଧଡ଼ି ଶାଢ଼ୀ, ବ୍ଲାଉଜ ପିସ୍ ବାଲା ଶାଢ଼ୀ, 500 ଟଙ୍କା, 500 ଟଙ୍କା, ଯେନ୍ଟା ବି ନେବେ 500। ଡିଜାଇନ ଦେଖୁନ୍, ଦେଖୁନ୍, ଇଟା ବି ପଡ଼ବା 500। ନାନୀ, ଇଆଡ଼େ ଥିବେ, ଇଆଡ଼େ, ଇଆଡ଼େ। ହଁ, ଦେଖୁନ୍, 500 ଟଙ୍କା, ଇଟା ବି ପଡ଼ବା 500। ତ ଇ କିସମର ଶାଢ଼ୀ ବହୁତଟେ ଅଛେ, ଆପଣମାନେ ଆସୁନ୍, ଆପଣଙ୍କୁ ଯେତେ ଦରକାର ମିଲିଯିବା। ଏଥର ନାନୀ ସେ ପଛାଡ଼େ ଯେନ୍ ଗୁଟେ ଥାପି ଅଛେ, ସେ ଭିତରୁ କଲେକ୍ସନ ଦେଖାବେ। ଦେଖୁନ୍, ଇଥି କେନ୍ତା କଲେକ୍ସନ ମାନେ ଅଛେ, ଆମେ ଦେଖମା। ଦେଖୁନ୍ କଲେକ୍ସନ ପୁରା ଭଲ୍ ଭାବେ ଦେଖବେ, ମୁଇଁ ଆପଣଙ୍କୁ ସବୁ କିଛି ଭଲସେ ଦେଖାମି। ତ ଇଟା ମାଛ ଡିଜାଇନରେ କଲେକ୍ସନ ଅଛେ। ଦେଖୁନ୍, ଇ ଡିଜାଇନ ତ କାହିଁ ଲୁପ୍ତ ହେଇଥିଲା, ନାଇଁ ମିଲୁଥିଲା, ହେଲେ ନାନୀକର ଇନେ ଷ୍ଟକ୍ ଅଛେ। ଦେଖୁନ୍, ଆର୍ ଇତାର ଫାଇନାଲ ରେଟ୍ କେତେ ଲଗାବେ? 3700। 3700 ଟଙ୍କା। ଫେମସ୍ ଶାଢ଼ୀ ଦେଖୁନ୍, କାହିଁ ଉଭି ଯାଇଥିଲା, ଫେର୍ ଥରେ ଦେଖବାକେ ମିଲଲା। ତ ଆମେ ଦେଖମା ସେ ଥାପି ଭିତରେ ଆଉ କେନ୍ତା କଲେକ୍ସନ ବାହାରିବା। ଆରେ ୱାହ, ପୁରାପୁରି ନୂଆ ଡିଜାଇନ, ନୂଆ କଲେକ୍ସନ। ଦେଖୁନ୍, ପୁରା ନୂଆ ଡିଜାଇନ, ନୂଆ କଲେକ୍ସନ ଏ। ଇତାର ମୁହଁ ସାଇଡ୍ ଦେଖୁନ୍ କେନ୍ତା କାମ ହେଇଛେ। ଦେଖଲେ, ବଡି ସାଇଡ୍ ବି ଦେଖିଦେମା। ଆର୍ ଆମକୁ ଇଟା ଫାଇନାଲ ପଡ଼ିଯିବା 3400। 3400 ଟଙ୍କା। ଆପଣମାନେ ଦେଖିପାରିଲେ କଲେକ୍ସନ। ତାର ବାଦେ ଦେଖୁନ୍ ଆର୍ ଗୁଟେ କଲେକ୍ସନ। ଇତାର ବି ଆମେ ପୁରା କାମ ଦେଖମା ଆଉ ଦାମ ଜାନମା। ଟେରାକୋଟା ଡିଜାଇନ ସାଙ୍ଗେ ଘର ଡିଜାଇନ ହେଇଛେ, ମେରୁନ୍ ସାଙ୍ଗେ ଲାଲ କଲରରେ ଶାଢ଼ୀ ହେଇଛେ। ଦେଖିପାରିଲେ? ଠିକ୍। ଦେଖିଦଉନ୍ ମୁହଁଟା, ଇଟା ଆମକୁ ଲଗେଇଦେବେ। 3000। 3000। ବାଃ ନାନୀ, ପୁରା କମାଲ ଧମାଲ ବୋବାଲ କରିଦେଲେ ଆଜିର ଭିଡିଓରେ। ଦେଖୁନ୍, 3000ରେ ଶାଢ଼ୀ। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖମା। ଦେଖୁନ୍, ପୁରା ନୂଆ ନୂଆ କଲେକ୍ସନ। ଇଟା ସେ କାଏଁ, ସେ ଆକାଶ ଛତା କି? ଆକାଶ ଛତା କି ସେ ସମୁଦ୍ରର ଜେଲି ଫିସ୍ କି ଜାନେ? ହେନ୍ତେ ହେଇଛେ ନାଇଁ? ଠିକ୍, ଦେଖୁନ୍ କଲେକ୍ସନ। ପୁରା ସେ ସମୁଦ୍ରର ଜେଲି ଫିସ୍ ଲେଖେନ୍ ଲାଗୁଛେ, ପୁରା ନୂଆ କଲେକ୍ସନ ଏ। ନାନୀ, ଇଟା କେତେ ଲଗାବେ? 2800। 2800। ଦେଖୁନ୍ କଲେକ୍ସନ, ଦେଖି ପାରୁଛନ୍। ଇତାର ପରେ ଆମେ ଆଉ ଗୁଟେ କଲେକ୍ସନ ଦେଖମା, ହେଇ ଥାପି ଭିତରୁ। ଦେଖୁନ୍, ଆରେ ବାପରେ, ଯୁଡ଼ି ଯୁଡ଼ି ହିସାବେ ଅଛେ, ପୁରା ଯୁଡ଼ି ଯୁଡ଼ି ହିସାବେ ଅଛେ। ଦେଖୁନ୍ କଲେକ୍ସନ। ଦେଖୁନ୍। ଆଚ୍ଛା, ଆର୍ ଇତାର ମୁହଁ ସାଇଡ୍ ଦେଖେଇଦେବେ। ଆର୍ ଆମକୁ ଇଟା କେତେ ଲଗାବେ? 3000। 3000 ଟଙ୍କା। ତ ସବୁ କିଛି ଡିଟେଲ ଦେଖଲେ, ଏଥର ଆମେ ଆଉ ଗୁଟେ ଥାପିରୁ କଲେକ୍ସନ ଦେଖମା। ନାନୀ, ତାର ପାଖେ ଯେନ୍ ଥାପି ଅଛେ, ହେ ଥାପିରୁ ଦେଖାବେ। ଦେଖୁନ୍, ଇ ଥାପିରୁ ଆମେ ଦେଖମା କଲେକ୍ସନ ନୂଆ କାଣା ବାହାରି ଯିବା। ଦେଖୁନ୍ ଡିଜାଇନ, ପୁରା ନୂଆ କଲେକ୍ସନ ଏ। ସବୁ ନୂଆ କଲେକ୍ସନ ଦେଖବାକେ ମିଲୁଛେ। ଇତାର ଧଡ଼ି କାମ ଦେଖୁନ୍। ଆଚ୍ଛା, ସେ ତାରା ଡିଜାଇନ ହେଇଛେ ନାଇଁ? ହଁ। ଠିକ୍। ଆର୍ ଇତାର ମୁହଁ ସାଇଡ୍ ଦେଖିଦେମା, ଦେଖୁନ୍ ନୂଆ କଲେକ୍ସନ। ଇଟା କେତେ ଲଗାବେ? 5000। 5000। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ଏ। ଦେଖୁନ୍, 5000 ଟଙ୍କା ବ୍ଲାଉଜ ପିସ୍ ବାଲା ନୂଆ ଶାଢ଼ୀ। ଆର୍ ଦେଖମା, କାଣା ନୂଆ କଲେକ୍ସନ ବାହାରିବା। ଦେଖୁନ୍ ଇ ଶାଢ଼ୀ। ଦେଖମା ଇଥି କେନ୍ତା ଡିଜାଇନ ହେଇଛେ। ଆରେ ୱାହ, ଲାଗୁଛେ ଡବଲ ଧଡ଼ି ଏ। ହଁ, ଡବଲ ଧଡ଼ି ଏ, ଫୁଲ ଧଡ଼ି ଏ। ଆଉ ଇଟା କାଣା ସୂତା ଧଡ଼ି ଏ। 3D କାମ ସାଙ୍ଗେ ମୟୂରୀ କାମ ହେଇଛେ। ଆଚ୍ଛା, ଇଟା କେତେ ଲଗାବେ? 4700। 4700। 4700ରେ ଡବଲ ଧଡ଼ି। ଦେଖୁନ୍ କଲେକ୍ସନ। ଆର୍ ପୁରା ବଡି ସାଇଡ୍ ଆପଣମାନେ ଦେଖୁନ୍, 4700 ରଖିଛନ୍। ଦେଖୁନ୍, ଆର୍ ଗୁଟେ ଥାପି ଭିତରୁ କଲେକ୍ସନ, ମିଲନ ସପ୍ଟାରେ ହାର୍ଟ ସେପ୍ ମିଲୁଛେ, ତାର ସାଙ୍ଗେ ୟେଲୋ, ଅରେଞ୍ଜ କଲରରେ, ସରି, ଅରେଞ୍ଜ କି ଚନ୍ଦନ କଲରରେ ଟେରାକୋଟା ଡିଜାଇନ ମିଲୁଛେ। ଦେଖୁନ୍ ମୁହଁ ସାଇଡ୍ ଦେଖି ପାରୁଛନ୍, ସାଇନିଂ ମୁହଁ ରହୁଛେ, ଆର୍ ତାର ବଡି ସାଇଡ୍ ଦେଖୁନ୍। ଆର୍ ଆମକୁ ଫାଇନାଲ ଇଟା ଲଗେଇଦେବେ? 3000। 3000 ଟଙ୍କା, ବ୍ଲାଉଜ ପିସ୍ ରହୁଛେ ନାଇଁ? ଆର୍ ନାନୀ, ଇଟା ଗୁଟେ ଗାମଛା ଦିଶୁଛେ, ଇଟା ପର ପିସ୍ କେତେ ରହେବା ଇଟା? 60 ଟଙ୍କା। 60 ଟଙ୍କା। ଆଉ ଇଟା? 100 ଟଙ୍କା। ଆଚ୍ଛା, ଇଟା ପର ପିସ୍ 100 ଟଙ୍କା ରହେବା ନାଇଁ? ଠିକ୍। ତ ଆମେ ଦେଖମା ହେଇ ଥାପି ଭିତରୁ ଆଉ ଦି ଚାର୍ ଖଣ୍ଡ କଲେକ୍ସନ। ଦେଖୁନ୍, ସପ୍ଟା ଉପରେ ନାନୀ ଘରେ ପୁରା ବାଛିକିରି ଦେଖଉଛନ୍। ସପ୍ଟା ତ ସମସ୍ତଙ୍କର ଫେଭରେଟ୍ ହେ। ଦେଖୁନ୍ କଲେକ୍ସନ ଦେଖି ପାରୁଛନ୍, ପୁରା ନୂଆ କଲେକ୍ସନ ଦେଖଉଛନ୍। ଆର୍ ଦେଖମା ପୁରା ଇତାର ବଡି କାମ। ଆଚ୍ଛା, ଇଟା କେତେ ଲଗାବେ? 5800 ଟଙ୍କା। ଦେଖୁନ୍ ମୁହଁ ସାଇଡ୍ ଦେଖି ପାରୁଛନ୍। ତ ଏନ୍ତେ ଏନ୍ତେ ଶାଢ଼ୀ ଆପଣମାନେ ପାଇପାରବେ, ପୁରା ଭଲସେ ଦେଖୁନ୍। ତ ନେକ୍ସଟ କଲେକ୍ସନ ଦେଖମା, ନେକ୍ସଟ କଲେକ୍ସନ ହେଇ ଥାପିରୁ ଦେଖାବେ। ହଁ, ହେଇ ଥାପିରୁ। ଆଚ୍ଛା, ମିଲନ ସପ୍ଟାରେ ବକ୍ସ ଡିଜାଇନରେ ଶାଢ଼ୀଟେ ବାଛିଛନ୍ ନାନୀ ଘରେ। ଦେଖୁନ୍, ବହୁତ ଖାସ୍ କଲେକ୍ସନ ବାଛିଛନ୍, ନୂଆ ଡିଜାଇନରେ ଆସୁଛେ। ମୁଇଁ ଆଶା କରୁଛେ ଆପଣଙ୍କୁ ଇ ଶାଢ଼ୀ ପକ୍କା ବହୁତ ପସନ୍ଦ ଆସବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ନୂଆ କଲେକ୍ସନ ଆଏ। ଆର୍ ନାନୀ, ପୁରାପୁରି ସଠିକ୍ ଦାମ ଲଗ, କେତେ କହୁଛନ୍? 6000। ଦେଖୁନ୍, ଇ ଶାଢ଼ୀ ଆପଣମାନେ 6000 ଟଙ୍କାରେ ପାଇଯିବେ। ତ ଇହାଦେ ଆମେ ଆଉ ଗୁଟେ ନୂଆ ଥାପିରୁ କଲେକ୍ସନ ଦେଖମା, ଦେଖମା ହେ ଥାପି ଭିତରେ କେନ୍ତା ଶାଢ଼ୀ ମାନେ ବାହାରିବା ଯେ। ଆରେ ୱାହ, ଇନ୍ତା ମଡେଲ ତ ମୁଇଁ କେନ୍ସି ଠାନେ ଦେଖି ନାଇଁ ଥିଲି, ଆଇଜ୍ ଇଟା ଗୁଟେ ନୂଆ ଦେଖବାକେ ମିଲୁଛେ କଲେକ୍ସନ। ଦେଖୁନ୍, ଇତାର ମୁହଁ ପ୍ୟାଟର୍ନ ଦେଖୁନ୍, ଦେଖଲେ ବଡି ସାଇଡ୍ ବି ଦେଖିଦେମା। ଆର୍ ଇଟା ନାନୀ ଆମକୁ ଫାଇନାଲ ଲଗାବେ? 4200 ଟଙ୍କା। ସିଲ୍କ ଧଡ଼ିରେ ଆସୁଛେ। ନେକ୍ସଟ ଭେରାଇଟି ଦେଖୁନ୍, ଇଥି କେନ୍ତା ଡିଜାଇନ ହେଇଛେ, ଆମେ ଦେଖମା ଆଉ ଜାନମା। ଜଲଦି ଜଲଦି ପ୍ରେଜେଣ୍ଟ କରବେ ନାନୀ। ଆଜି ଭିଡିଓ ଆମେ ବହୁତ ଛୋଟ ହିସାବେ କରମୁ। ଇଟା ମୁହଁ ସାଇଡ୍ ଦେଖଲା, ଆର୍ ବଡି ସାଇଡ୍ ଆମେ ଦେଖମା। ବଡି ସାଇଡ୍ ପଲଟେଇ ଦେବେ। ବଡି ସାଇଡ୍ ପଲଟେଇ ଦେବେ। ଦେଖୁନ୍, ବଡି ସାଇଡ୍ ଏନ୍ତା ହିସାବେ ପୁରା ୱାର୍କ ରହେବା। ଇଟା କେତେ ଲଗାବେ? 4000। 4000 ଟଙ୍କା। ନେକ୍ସଟ ଦେଖୁନ୍, ବହୁତ କିସ୍ମର କିସ୍ମର ଶାଢ଼ୀ ମାନେ ଅଛେ, ମାନେ ଏନ୍ତା ଏନ୍ତା ଶାଢ଼ୀ ମାନେ ଅଛେ ଯେନ୍ଟା କି ଆଗରୁ ଦେଖି ନାଇଁ ଥିମା, ହେନ୍ତା ଶାଢ଼ୀ ମାନେ ଇନୁ ବାହାରୁଛେ। ଦେଖୁନ୍ ଇ ଶାଢ଼ୀ, ଠିକ୍। ତ ଇଟା କେତେ ଲଗାବେ? 4200। 4200 ଟଙ୍କା। ତ ନାନୀ, ଏନ୍ତା ହିସାବେ କହ ଶନି ଦେୱାଲ ଲେଖେ, ଯେନ୍ତା ଘର କାନ୍ଥି ମାନେ ଦରକି ଯିବା। 4200। 4200, ଠିକ୍। ଏଥର ନାନୀ ଇ ଥାପିର ଦେଖୁନ୍। ହଁ। ଦେଖୁନ୍ କଲେକ୍ସନ। क्या बात है, ବହୁତ ବଢ଼ିଆ ବଢ଼ିଆ ଭେରାଇଟି ମାନେ ଦେଖବାକେ ମିଲୁଛେ। ଆରେ ବାପରେ, ନାନୀ, ଇଟା କେନ୍ କିସ୍ମର ଶାଢ଼ୀ? ଇଟା ତ 12-15 ହଜାର ଲେଖାଏଁ ପଡ଼ବା ଲାଗୁଛେ ମତେ। ନାଇଁ, ଖାଲି 6300। 6300? 6300। କଲେକ୍ସନ ଦେଖୁନ୍, କଲେକ୍ସନ 12-15 ହଜାର ଶାଢ଼ୀ ଲେଖାଏଁ ଲାଗୁଛେ, 6300ରେ ମିଲୁଛେ। କଲେକ୍ସନ ଦେଖୁନ୍, ଆରେ ବାପରେ, ଲାଗୁଛେ ସେ ଥାପି ଭିତରେ ଆଉ କଡ଼ା କଡ଼ା କଲେକ୍ସନ ମାନେ ଅଛେ। ଇ ଥାପି ନାନୀ, ଇ ଥାପି ଏ, ଇ ଥାପି ଏ, ଇ ଥାପି ଏ, ଇ ଥାପିରେ ଦେଖାବେ। ଦେଖୁନ୍ କଲେକ୍ସନ ଭେରାଇଟି। ଆରେ ଭାଇ, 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 ସବଟା କଲେକ୍ସନ, ସବଟା କଲେକ୍ସନ ବାହାରି ଗଲା। ନାନୀ, ମୋର୍ ଆଡ଼େ ଉଲ୍ଟେଇ ଦେବେ ତ। ହଁ। ଉଲ୍ଟିଆ ହେଇଗଲା। ଦେଖୁନ୍ ଭେରାଇଟି, ଆର୍ ଭାଗେ ଖୁଲି ଦେବେ, ଆର୍ ଭାଗେ ଖୁଲଲେ କାମ ପୁରା ଦେଖି ହେବା। ଇଟା କେତେ ଲଗାବେ? 8000 ଟଙ୍କା। ଦେଖୁନ୍, 8800 ନା, ଫାଇନାଲ ତ? ହଁ, 8800। ତ ପୁରା ଶାଢ଼ୀର କାମ ଆପଣମାନେ ଦେଖିପାରିଲେ। ଦେଖୁନ୍ କଲେକ୍ସନ। ଆଉ ଦେଖମା, ଆଉ ଦୁଇ ଖଣ୍ଡ ଦେଖାବେ ନାନୀ, ଇ ଥାପିରୁ ଆଉ ଦୁଇ ଖଣ୍ଡ ଦେଖାବେ। ଦେଖୁନ୍, ବାପ ରେ ବାପ, ପୁରା ଗୁଦାମ ଏ, ଖୁଦାମ ଏ। ଦେଖୁନ୍, ଏତ୍କି ବଡ଼ ଗୁଦାମ ଅଛେ ସମ୍ବଲପୁର ଭିତରେ, ଆଜ୍ ଇଟା ସୋର୍ ପାଇଲି ମୁଇଁ। ଦେଖୁନ୍ କଲେକ୍ସନ। ତ ଆପଣମାନେ ବି ଆସୁନ୍, ଆପଣମାନେ ବି ସୋର୍ ପାଇଲେନ, ଆଡ୍ରେସ ସବୁ କିଛି ପାଇଲେନ, କଣ୍ଟାକ୍ଟ ନମ୍ବର ପାଇଲେନ। ଦେଖୁନ୍ କଲେକ୍ସନ ଦେଖିପାରୁଛନ୍, ପୁରା ମୁକେଶ ଅମ୍ବାନୀ ଘରର୍ ଭୁଆସେନ୍ ଲେଖେଁ ବାହାରିବେ ଯଦି ଇ ଶାଢ଼ୀ ପିନ୍ଧିଛନ୍। ନାନୀ ଘରେ ହସି ପକାଲେ ମୋର୍ କଥା ଶୁନିକିରି। ଦେଖୁନ୍, ନାନୀ, ଇଟା କେତେ ଲଗାବେ? 7700। 5000? 7700। ଆଚ୍ଛା, 7700 ଇତାର ଦାମ ଅଛେ। ଆର୍ ଖଣେ ଦେଖାବେ ନାନୀ, ଆର୍ ଖଣେ। ସେ ମେହେନ୍ଦି ବାଲା ଦେଖେଇଦେବେ ତ, ମେହେନ୍ଦି ବାଲା ବନେ ସୁନ୍ଦର ଲାଗୁଛେ। ଦେଖୁନ୍। ଆଚ୍ଛା ନାନୀ, ମୁଇଁ ସବୁ ଜାଗାରେ ଯାଏସି, ଗୁଟେ ଜିନିଷ ପଚରାସି, ଆପଣଙ୍କୁ ବି ପଚରାମି, ଆପଣଙ୍କର ଫେଭରେଟ କଲର କେନ୍ଟା? ମୋର୍ ଫେଭରେଟ କଲର ସବୁ ଏ। ସବୁ ଏ, ଗୁଟେ ନା କୁହ, କେନ୍ଟା? ବେଶୀ ମତେ ପିଙ୍କ ଭଲ ଲାଗେ। ସବୁ ନାନୀ ବହେନଙ୍କର ପିଙ୍କ କଲର ଫେଭରେଟ ହେ। ଫେଭରେଟ ହେ। ଦେଖୁନ୍ କଲେକ୍ସନ। ଆଚ୍ଛା, ଭେରାଇଟି ଦେଖୁନ୍। ଇଟା ଆମକୁ ଫାଇନାଲ ଲଗାବେ? 9000। 9000 ଟଙ୍କା। ମାନେ ନାନୀ, ବେଲେ ଶସ୍ତା ମହଙ୍ଗା ଯାହା ଖୋଜଲେ ସବୁ ମିଲବା ନାଇଁ? ସବୁ, ସବୁ ମିଲବା। ସବୁ ମିଲବା। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ନା? ଠିକ୍। ଏଥର ଆମେ ଦେଖମା, ଇ ଥାପିରୁ ଦେଖମା, ଇ ଥାପି ଭିତରେ କେନ୍ତା ଭେରାଇଟି ମାନେ ଅଛେ। ଇଥି ଇ ଲାଗୁଛେ ଟିକେ ସାନ ଶାଢ଼ୀ ଅଛେ, ସାନ ଶାଢ଼ୀ ଭେରାଇଟି ମାନେ ଅଛେ। ଠିକ୍, ଦେଖୁନ୍, ସାନ ଶାଢ଼ୀ, ସାନ ଶାଢ଼ୀ ଇ ଡିଜାଇନ ଦେଖମା, ପୁରା ନୂଆ କଲେକ୍ସନ ନେ କାମ ଆପଣମାନେ ଦେଖୁନ୍, ସିଙ୍ଗଲ ସୂତା ଧଡ଼ି ସାଙ୍ଗେ ସପ୍ଟା କାମ ସାଙ୍ଗେ ପେପର ଡିଜାଇନ ବି ରହୁଛେ। ଇଟା କେତେ କହୁଛନ୍? 2500। 2500 ଟଙ୍କା, 2500 ଟଙ୍କା। ନେକ୍ସଟ ଦେଖୁନ୍, ଆର୍ ଗୁଟେ ଭେରାଇଟି। କେନ୍ କିସମର ଶାଢ଼ୀ ଦରକାର ଆପଣମାନଙ୍କୁ, ଆସୁନ୍, ଯାହା ଖୋଜବେ ସବୁ ପାଇବେ। ଦେଖୁନ୍, ଆରେ ରେ ରେ, ନାନୀ, ଆର୍ ଭାଗେ ଖୋଲିଦେବେ। ବନେ ସୁନ୍ଦର କାମ ହେଇଛେ। ଆର୍ ଠରିବାଟା ମୁସ୍କିଲ ହେଉଛେ, ପୁରା ଡିଜାଇନ ନାଇଁ ଦେଖିଲେ ମଜା ନାଇଁ ଲାଗେ। ଦେଖୁନ୍, ପୁରା ବଡ଼ ଶାଢ଼ୀ ଲେଖେ କାମ ହେଇଛେ। ଦେଖୁନ୍, ଆରେ ରେ ରେ, ଚକାଚକ୍ କଲେକ୍ସନ। ନାନୀ, ଇଟା କେତେ ତକ୍ ଲଗାବେ? 2500। 2500। ଇଏ ବୁଆଗୋ, ଦୁସରା ଠାନୁ ଘିନବେ, 4000 ନୁ କମ୍ ନାଇଁ ଆସେ, ମୋର୍ ହିସାବେ, ମୁଇଁ ଯାହା ଅନ୍ଦାଜ ଲଗେଇ କହୁଛେଁ। ଏଥର ଆଉ କିଛି ଭେରାଇଟି ଦେଖମା। ଇଟା ଗୁଟେ ବଢ଼ିଆ ଲାଗୁଛେ। ହଁ, ତାର୍ ପରେ ସେ ମେହେନ୍ଦି କଲର ଦେଖେଇଦେବେ। ଦେଖୁନ୍, ଇଟା ଗୁଟେ ଭେରାଇଟି। ଆରେ ବାହ, କଲେକ୍ସନ ଦେଖୁନ୍। ଆରେ ବାପରେ, ଏତ୍କି ସଫା ସଫା କାମ ହେଇଛେ ନାନୀ। ଦେଖୁନ୍, କାମ ଦେଖୁନ୍। ଆପଣମାନେ ଇନେ ଆସବେ ତ କ୍ୱାଲିଟି ଜାନି ପାରବେ, ଆକ୍ଚୁଆଲି ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ମୁହଁଟା ଦେଖିନେଲା, ବଡି ସାଇଡଟା ଦେଖିଦେମା। ଦେଖୁନ୍, ଇଟା ଆମକୁ ଲଗାବେ? 2900। 2900 ଟଙ୍କା। ତ ଏଥର ନାନୀ ମୋର୍ ଚଏସ୍ ନାଇଁ, ନିଜର ଚଏସ୍ ହିସାବେ ଇ ଥାପି ଭିତରୁ ଆର୍ ଗୁଟେ ଦେଖ, ନିଜର ଚଏସ୍ ହିସାବେ କେନ୍ଟା ଭଲ୍ ଲାଗୁଛେ। ମୁଇଁ ଯେନ୍ଟା କହିଥିଲି, ନାନୀ ହେଟା ବି ବହରେଇ ନେଇଛନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଥାନ୍ ଶାଢ଼ୀର ଭେରାଇଟି ଦେଖି ପାରୁଛନ୍। ଆଚ୍ଛା, ଇଥି ବ୍ଲାଉଜ ପିସ୍ ରହେବା? Blouse piece. ଟିକେ ଚେକ୍ କରି ବତେଇ ଦେବେ। ବାହାରିବା? ଦେଖିକିରି ଗୁଟେ ନୂଆ କଲେକ୍ସନ୍ ଅଛେ, ଅଛେ, ବ୍ଲାଉଜ ପିସ୍ ଅଛେ। ତ ଇଟା କେତେ କହୁଛନ୍? 4200। 4200 ଟଙ୍କା ନାଇଁ? ଠିକ୍। ହଁ ନାନୀ, ସେ ଇ ସାଇଡ୍‌ରେ ଇଟା ଗୁଟେ ଥାପି ରହିଗଲା। ହଁ। ଇ ଥାପିର ଟିକେ ଭେରାଇଟି ଦେଖିଦେବେ। ଇ ଥାପିରେ ତ ବହୁତ ବଡ଼ ବଡ଼ ଶାଢ଼ୀ ମାନେ ଅଛେ ବାଗିର ଲାଗୁଛେ। ବଡ଼ ବଡ଼ ଶାଢ଼ୀ ମାନେ। ଦେଖୁନ୍। ଆରେ ବାହ, ମେହେନ୍ଦି କଲରର ଅନେକ କଲର ଦେଖିଛେଁ, ଲେକିନ୍ ଇ କଲର ମୁଇଁ ନାଇଁ ଦେଖିଥିଲି। ଦେଖୁନ୍, ଡବଲ ଧଡ଼ିରେ ଆସୁଛେ। ଇତାର ବି ପୁରା ଡିଟେଲ ହିସାବେ କାମ ଦେଖମା। ଠିକ୍। ତ ଇଟା ଆମକୁ କେତେ ଲଗାବେ? 6800। 6800 ଟଙ୍କା। କ୍ୱାଲିଟି ଚେକ୍ କର୍ମା। କ୍ୱାଲିଟି ଏକଦମ ଫାଇନ୍ ଅଛେ, ଟାଇଟ୍ ବନି ଅଛେ। ଦେଖୁନ୍, ମୁଇଁ ଆପଣମାନଙ୍କୁ ଟିକେ ଜାସୁସ କ୍ୟାମେରା ଲଗେଇକିରି ଦେଖଉଛେଁ। ଦେଖୁନ୍, ଜାଲି ବିଲକୁଲ ବି ନାଇଁ ନ, ଏକ ନମ୍ବର। ନେକ୍ସଟ କଲେକ୍ସନ୍ ଦେଖୁନ୍, ଟି ବ୍ଲୁ ଆଉ ଲାଲ କଲରରେ ଅଛେ। ଇତାର ଡିଜାଇନ ଦେଖମା ଆଉ ନାନୀକରନୁ ସଠିକ୍ ଦାମ ଜାନମା। ଦେଖୁନ୍, ଫୁଲ ଡିଜାଇନ ହେଇଛେ ଆଉ ପାଟ ସୂତାରେ କାମ ହେଇଛେ। ଦେଖୁନ୍ ଭଲସେ ଶାଢ଼ୀ। ନାନୀ, ଇତାର ଦାମ ସଠିକ୍ ହିସାବେ ବତାବେ। 4900। ୱାଓ, ଦେଖୁନ୍, 4900 ଟଙ୍କାରେ ଶାଢ଼ୀ। ପରା ପରା ଗଲି ଗଲି ବୁଲି, ଫେର୍ ବି ଏନ୍ତା ଶାଢ଼ୀ ନାଇଁ ଦେଖିଥିଲି 4900 ଟଙ୍କାରେ। ତ ନାନୀ, ଆଜିର ପହେଲା ଭିଡିଓରେ ସାଙ୍ଗେ କାମ କରି ବହୁତ ବଢ଼ିଆ ଲାଗଲା। ଆଉ କାଣା ମେସେଜ ଦେବାକେ ଚାହେବେ ଆମର ୟୁଟ୍ୟୁବ ଫ୍ୟାମିଲିକୁ? ଆଉ ଆମର ଇଟା ଗୁଟେ ହୋଲସେଲ ଷ୍ଟୋର ହେ। ଆଜ୍ଞା। ଆମର ଇନକେ ଆସଲେ ରିଟେଲ ବି ମିଲବା। ଆଜ୍ଞା। ଆଉ ବେପାରୀ ଆସଲେ ବି ଠିକ୍ ରେଟରେ, ଆମର ବେପାରୀ ମାନକୁ ବି ସବୁ ପ୍ରକାର ଜିନିଷ ଦିଆଯିବା। ଆଉ ବିହାଘରିଆ ଲାଗି ଯେ ମୋଟାମୋଟି ଘିନବାକେ ଚାହୁଁଛନ୍? ବିହାଘରିଆ ଲାଗି ବି ମୋଟାମୋଟି ଜିନିଷ ଘିନବା ଲାଗି ଚାହୁଁଛନ୍, ସବୁ ପ୍ରକାର ଜିନିଷ ଇନେ ମିଲବା। ମିଲବା ନା? ହଁ। ତ ଭିଡିଓକେ ମୁଇଁ ଇନେ କ୍ୱିଟ୍ କରୁଛେଁ। ନାନୀଙ୍କର ସାଙ୍ଗେ ପହେଲା ଭିଡିଓରେ କାମ କରି ବହୁତ ବଢ଼ିଆ ଲାଗଲା, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଦେଖବାକେ ମିଲଲା, ଆଉ ଦାମ ମାନେ ଏତ୍କି ବଢ଼ିଆ ବତେଇଛନ୍, ମୁଇଁ କାଣା କହେମି, ମାନେ ପୁରା ସକିଂ ହେ। ତ ଆପଣମାନେ ଯୋଗାଯୋଗ କରୁନ୍, ବେପାରୀ ଆଜ୍ଞା ହଉ କି ମୋଟାମୋଟି ଘିନବାକେ ଚାହୁଁଛନ୍, ଯେନ୍ତା ବି ଘିନବାକେ ଚାହୁଁଛନ୍, ବହୁତ ବଢ଼ିଆ ରେଟ୍ ଲାଗ୍ବା। ତ ହଉ ସେ ନାନୀ, ଭିଡିଓ ମାନେ କ୍ୱିଟ୍ କରୁଛେଁ, ଗୁଟେ କଡ଼ା ଜୁହାର କର୍ମା, ଭିଡିଓକେ ଏଣ୍ଡ କର୍ମା, ସାଙ୍ଗେ କର୍ମା, ହେଲା? ଏକ, ଦୁଇ, ତିନ। ଜୁହାର, ନମସ୍କାର, ବାଏ ବାଏ।